ଦର୍ଶକ ବନ୍ଧୁ, ନମସ୍କାର। ଆପଣମାନେ ଦେଖିକରି ଜାଣି ସାରିଥିବେ କି ଆମେ ଇଟା କେନିକେ ଏଣ୍ଟ୍ରି କରୁଛୁଁ। ତ ସରି ଗାଇଜ୍, ଟିକେ ପୁରୁଣା ଭିଡ଼ିଓଟା ଯେନ୍ଟା କି ଆଜି ଇଟା ଅପଲୋଡ଼ କରୁଛେଁ। ତ ଦେଖୁନ୍, ଆମେ ଇଟା ଯେନ୍ଟା କି ନନ୍ଦନକାନନ ଆସିଛୁ, ଆମର୍ ବର୍ଷାର ମୁଇଁ କିନେ ଭିତରକେ ଏଣ୍ଟ୍ରି କଲୁ। ପର୍ ପର୍ସନ୍ 50 ରୁପିଜ୍ ପଡୁଛେ, 50 ଟଙ୍କା ପଡୁଛେ ଜଣକୁ। ତ ଇଟା କାଟି ସାରିଲା ପରେ ଆଗକେ ଯିମା। ଦେଖୁନ୍, ବହୁତ ଲୋକ୍, ବହୁତ ଭିଡ଼। ଲାଇଫ୍ ନେ ଆପଣ ବି ଦିନେ ଯାଉନ୍, ଯଦି ନାଇଁ ଯିବାର ଯାଇଛନ୍ ବୋଇଲେ ତ ଆପଣ ଦେଖିଛନ୍, ଆର୍ ଆପଣକେ ଆର୍ କାଣା କହିବି। ତ ଫାର୍ଷ୍ଟ ଦେଖୁନ୍, ଯେନ୍ଟା କି ଆମେ ଦେଖା ପାଇଲୁ ଭାଲୁ, ବିୟର, 5-6 ଫୁଟ ଏକା ସେ ଭିତରେ ଏକା ଅଛି, ଏନ୍ତା ସିଷ୍ଟମରେ ରଖା ହେଇଛେ। ଫିର୍ ଦେଖନୁ, ଇଆଡ଼େ ଦେଖ ବାଘ, ବାଘ ସାଇଡ୍କେ ପଲେଇ ଆସ୍ନୁ। ଆଘ ଯେନ୍ତା ଆମେ ଜଙ୍ଗଲ ଥି ଦେଖବାକେ ପାଉଥିନୁ, ଏବେ ତ ହେନ୍ତା କିଛି ଦେଖବାକେ ନାଇଁ ପାଇବାର୍। ତ ଚିଡ଼ିଆଖାନା ଯେନ୍ଟା କି ଆମର୍ ନନ୍ଦନକାନନରେ କିଛି ଦେଖବାକେ ପାଇ ପାରୁଛୁଁ, ତ ବହୁତ ଖୁସି ଲାଗୁଛେ। ଫେର୍ ପଲେଇ ଆସ୍ଲେ ଆମର୍ ବର୍ଷା ଜିରାଫ ଦେଖବାର୍ ଲାଗି, ପୁରା ତାକର୍ ମନ୍ ତ ଏତେ ଖୁସି ଯେ କାଣା କହେମା। ତ ଫେର୍ ଆମେ ବୋଟିଂ କରବାର୍ ଲାଗି ପ୍ଲାନିଂ କରୁଛୁଁ, ତ ରାସ୍ତା ଖୋଜୁଛୁଁ। ତ ପଲେଇ ଆନୁ ସେ ଜାଗାକେ, ଆକ୍ଚୁଆଲି ମ୍ୟାପ୍ର ତାର୍ ବୋର୍ଡ଼କେ ଦେଖିକିନା। ବନ୍ଧୁଗଣ, ଲାଇଫ୍ ନେ ଯଦି ଆପଣମାନେ ନିଶ୍ଚୟ ପୁରା ଥରେ ଏନ୍ଜୟ କରୁଥନ୍, ହେନ୍ତା ତ ସବୁଦିନ କାମ୍ ଏକା ଥିସି। ହେନ୍ତା ସେ ଜାଗାରେ ସେ ବିଚ୍ ନେ ଟିକେ ଟିକେ ଟାଇମ୍ ବାହାର କରାବାକେ ପଡ଼ବା ଏକା ଆପଣମାନକେ। ନହେଲେ କେତେବେଲେ କେନ୍ ସମୟଟା ପଲେଇ ଯିବା ଜାଣି ନାଇଁ ପାରନ୍। ତ ଆମର୍ ବର୍ଷା ରାନୀ ଇଟା ଟିକେଟ୍ କରମି ବୋଲଛନ୍, ତାକର୍ ଖୁସି ଦେଖ ତ। ତ ପଇସା ଖୋଜୁଛନ୍, ଅଛେ କି ନାଇଁ ନ ଯେ, ପାଇଲେ ଯାହା ଦର୍ଶକ ଲେ 50 ଟଙ୍କା ବାହାରିଲେ। ବେଗ୍ ଜେଡ଼ିଟା ଧରଛନ୍ ତ କାଣା ହେଲେ କହେମା, 50 ଟଙ୍କା ଦେଇଦେମା ଦୁଇଟା ଟିକେଟ୍କେ, ଲେଖି ଦେଇଛନ୍ ସେନ। ତ ତାର୍ ଟାଇମ୍ ଟେବୁଲ୍ ହିସାବେ ଅଛେ, ଆପଣମାନେ କେତେ ସମୟ, କେତେ ମିନିଟ୍ କାଣା ଏନ୍ତା ବସି ପାରବେ। ତ ଟିକେଟ୍ କାଟି ସାରିଲା ପରେ ୱେଟ୍ କନୁ 5-10 ମିନିଟ୍, ଭିଡ଼ ଅଛନ୍। ତ ଯେନ୍ ଟାଇମ୍ରେ ମୁଇଁ ଛୁଆ ଥିଲି, ସେ ଟାଇମ୍ରେ ଏକା ଥରେ ଆସିଥିଲି, ଦେଖିଥିଲି, ନାଇଁ ବସିଥାଇ, ବଟ୍ ଇଟା ଆଜି ଦୁଇ ଜଣ ଆଇଛୁଁ। ତ ତାଙ୍କର୍ ଖୁସି ଦେଖ, ମତେ ବି ବହୁତ ଖୁସି ଲାଗୁଛେ, ଦୁଇ ଜଣକେ ଖୁସି ଲାଗୁଛେ କି ଫାର୍ଷ୍ଟ ଟାଇମ୍ ଆକ୍ଚୁଆଲି ବୋଟିଂ କରୁଛନ୍। ନିଜର୍ ଗୋଡ଼କେ ଏକା ଏନ୍ତା କେନ୍ଦ୍ରଥିବେ ନ, ଆର୍ ଷ୍ଟପ୍ କରିବେ ବେଲେ ଅଟକିବା, ଆଗକେ କରିବେ ବେଲେ ଆଗକେ ଯିବା, ପଛକେ କରିବେ ବେଲେ ହ୍ୟାଣ୍ଡେଲ୍ ସିଷ୍ଟମ୍ ଅଛେ। ତ ଏନ୍ତା କିଛି ଏନ୍ଜୟ କନୁ, ବହୁତ କିଛି ଭଲ୍ ଲାଗଲା। କେତେବେଲେ କେନ୍ତା ଡର୍ ଡର୍ ଲାଗୁଥାଏ, କେତେବେଲେ କେନ୍ତା। ତ ବୋଟିଂ କରି ସାରିଲା ପରେ ଫିର୍ ଆମେ ସ୍ନେକ୍ କ୍ୟାଟେଗୋରୀ, ସାପ୍ କ୍ୟାଟେଗୋରୀକେ ପଲେଇ ଆସନ୍। ବହୁତ ପ୍ରକାର, ବହୁତ ବିଭିନ୍ନ ଜାତିର, ବିଭିନ୍ନ ପ୍ରକାରର ସାପ୍ ଦେଖି ପାରବେ। ତ ସାପ୍ ଦେଖି ସାରିଲା ପରେ ଫିର୍ମା ଘର୍। ଇଟା ଥିଲା ଆମର୍ ମିନି ବ୍ଲଗ୍। ଭିଡ଼ିଓଟା ଭଲ୍ ଲାଗିଥିଲେ ଭିଡ଼ିଓଟିକୁ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଧନ୍ୟବାଦ।